ଜୁହାର ସାଙ୍ଗମାନେ, ଆଜିର୍ ଭିଡିଓ ଏଠାରୁ ଶୁରୁ ହଉଛେ। ଆମେ କାଲିର୍ ସନ୍ଧ୍ୟାନେ ଆମର୍ ଡୁଲିନେ ଆମେ ଜାଲି ଲଗେଇଥିନୁ ଯେ ଆଜି ଦେଖ ମାଛ୍ କେତେ ପଡ଼ିଛେ। ବଡ଼ ବଡ଼ଟା ତ ପଲେଇଗଲା, ହେଲେ ଛୋଟ୍ ଛୋଟ୍ଟା ରହିଗଲା, ତ ଛୋଟ୍ ଛୋଟ୍ଟା ଆନିକରି ବାଛା ହଉଛେ। ତାପରେ ଆମର୍ ଘରେ ଆଜି ପୁରୀ ବନୁଛେ। କେଁ କାଜେ ପୁରୀ ବନୁଛେ ମୁଇଁ ମନେ ନାଇଁ ଜାନେ, ହେଲେ ଆଜି ପୁରୀ ବନୁଛେ। ପୁରୀ ଖାଏବାକେ ମିଲବା, ପୁରା ପାଞ୍ଚ ଛଅ ତ ଖେଇ ଦେବାକେ ମିଲବା, ଯେନ୍ତା ଚଟନି ଆରୁ ପୁରୀ ଯେନ୍ ମଜା ଲାଗ୍ସି। ବର୍ଷା ଟିକେ ଟିକେ ମନ ହଉଥିଲା ତ ପୁରୀ ଆରୁ ଚଟନି ବନି ଯାଉଛେ। ଦେଖ ପୁରୀ କେନ୍ତା ବନୁଛେ, ବିଲା ହଉଛେ ଯେ ସମସ୍ତେ। ଇ ନନୀକେ ଦେଖ କେନ୍ତା ପୁରୀ ଦେଲାକେ ହାତେ ଏକା ଗରମ ଗରମ ପୁରୀକେ ଖେଇ ଦଉଛେ ପୁରା। ତାପରେ ଯେନ୍ ଡୁଲିନେ ସକାଲେ ମାଛ୍ ଲାଗିଥିଲା, ସେ ମାଛ୍ ପୁରା ବହୁତ ହେଇଯାଇଥିଲା ନା, ଏଥି ହଲ୍ଦି, ନୁନ୍, ଧନିଆ କେ କାଣା ମାନେ ଦେଇକରି ସବୁ ଚୁଲିନେ ବସେଇକରି ରନ୍ଧା ହଉଛେ। କା'ଯେ କି ଡେରି ହେଇଗଲେ ବାସି ଯିବା ବୋଲୁଛନ୍, ରାତି ନା ମନ ଲାଗିଥିଲା ତ ଖୁବ୍ ଡେରି ହେଇଗଲେ ବାସି ଯିବା ବୋଲିକରି ସକାଲ ସକାଲ ଏକା ରାନ୍ଧି ଦଉଛନ୍। ଦେଖ କେନ୍ତା ରନ୍ଧା ହଉଛେ ଯେ। ଇ ଛୋଟ୍ ଛୁଆକେ ଦେଖ, ଇତା କେ କାଜେ କାନ୍ଦୁଛେ ଯେ ସେ ମୁଇଁ ନି ଜାନେ, ବାଲ୍ ଟିକେ ଧରିଦେଲେ ପୁରା କାନ୍ଦି ଦଉଛେ। ତାପରେ ଦେଖ କେତେ ଜୋର୍ ସେ ପୁରା ବର୍ଷା ମାରୁଛେ ଯେ, ସକାଲେ ତ ଠିକ୍ ଥିଲା, ସନେ ଗଲାକେ ଯେନ୍ତା ବର୍ଷା ହଉଛେ ଯେ ଅସୀମାଲ ବର୍ଷା ପୁରା, ଦିନ୍ ଆଡ଼େ ଦେଖଲେ ମୁନ ବର୍ଷା ପୁରା ଯେନ୍ତା ବର୍ଷା ହଉଛେ ଯେ। ତାପରେ ଇ ଫାଲ୍ କାକି କର୍ଲା ଭାଜୁଛନ୍ ଦେଖ। ତାପରେ ଯଦି ଭିଡିଓ ଯଦି ଭଲ୍ ଲାଗଲେ ଭିଡିଓକେ ଲାଇକ୍ କରିଦେବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। Thank you, bye bye.